ଜୟ ଜୁହାର, ଜୟ ଯୀଶୁ, ନମସ୍କାର। କେନ୍ତା ଅଛ? ମୁଇଁ ଆଶା କରୁଛେଁ ଆଉ ତମକେ ଆଜ୍ ଭଲ୍ ଅଛ ଆଉ ଭଲ୍ ରହବ, ହେଲା। ତ ଆଜ୍ ଏତ୍କି ଦିନ୍ରୁ ମୁଇଁ ଭିଡ଼ିଓ ବନଉ ନି ପାରବାର୍, ମାଇଣ୍ଡ ଟେନସନ୍ ଭୁଲି ଯାଇଥିଲି, ହେଲା। ତାପରେ କେନ୍ତା କି ସ୍କ୍ରୋଲ୍ କରି କରି ଦେଖିଦେଲି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ଟା ଅଛେ। ଫିର୍ ଆଜ୍ ନୁ ଏ ନୂଆ ମିନି ବ୍ଲଗ୍କେ ଶୁରୁ କରୁଛେଁ। ତ ଆଜ୍ ଶୁରୁଆତ୍ ହେବା ଆମର୍ ଇଡଲି ନୁ। ଦେଖିପାରୁଛ ଇଡଲି, ଇଡଲି, ପିଆଜ, ଇଡଲି, ଏଇଟା ଚଟନି, ଏଇଟା ଚଟନି। ତ ଛୋଟ ମିନି ବ୍ଲଗ୍ରେ ତମକେ ସ୍ୱାଗତ ଅଛେ। ଏନ୍ତା ହିଁ ଦେଖୁଥିବ, ଆଉ କିଛି ମସ୍ତ ମଜେଦାର ପଏଣ୍ଟ ଗୁଟେ କହେବି, ଭିଡ଼ିଓରେ ବନିକି ରହବ। ଓକେ, ଠିକ୍ ଅଛେ। ତ ମୁଇଁ ସେ ମଜେଦାର କଥା କହୁଥିଲି, ଇଡଲି ଖାଇକିନା ମଜା ଲାଗଲା। ତ ଏଖେନ୍ ଢେଙ୍ଗୁର ପାଖେ ଶୋଇ ଦେଇଛୁ ଆମେ। ତ ଏ ଭାଇ କେ ଏନ୍ତା ସପୋର୍ଟ କରୁଥିବ, ଏନ୍ତା ଦେଖୁଥିବ, ଏନ୍ତା ଲାଇକ୍, ଏନ୍ତା କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବ। ଓକେ, ତ ବାଏ, ଫିର୍ ଦୁସରା ଭିଡ଼ିଓ ଚ୍ୟାନେଲ୍, ଦୁସରା ମିନି, ମେଣ୍ଟାଲ ହେଇଗଲି, ମେଣ୍ଟାଲ। ସବୁ ଏନ୍ତା ଦେଖୁଛ, ମତେ ଦେଖି ଦେଖି ମତେ ବହୁତ ଖୁସ୍ ଲାଗୁଛେ, ମେଣ୍ଟାଲ ହେଇଯାଉଛେ ନା। ତ ଠିକ୍ ଅଛେ, ବାଏ, ଦୁସରା ବ୍ଲଗ୍ରେ ମିଲମା, ମିନି ବ୍ଲଗ୍ରେ। ତବ ତକ୍ ସମସ୍ତେ ଭଲ୍ ରହ। ଜୟ ହିନ୍ଦ।